ନା ହୋ, ଶୁନ ତ। କାଁ ହେଲା? ଆମେ ଘରଟେ ନାଇଁ ବନାତା, ଆମର ନିଜର ଘରଟେ ହେଇତା, ଆମର ହିସାବେ ସେ ଘର ବନେଇତା, କେତେ ବଢିଆ ଲାଗତା କହ ତ। ବୁଆ, ଇ ଗଭର୍ଣ୍ଣମେଣ୍ଟ କ୍ୱାର୍ଟର କାଣା ପ୍ରୋବ୍ଲେମ ହଉଛେ? ହଁ, ଗଭର୍ଣ୍ଣମେଣ୍ଟ କ୍ୱାର୍ଟର ବନେଲା ହବାର। ଯେନ୍ ସ୍ପିଡରେ ତମର ଦାନ୍ତର ଟ୍ରିଟମେଣ୍ଟ ଚାଲିଛେ ନା, ବୁଝଲ କି ନି? ତମେ ଘରୁ ଦାନ୍ତ ଗୁଡା ଦୁ ଆନବାର କଥା। ଯେତେ ସାମାନ ଅଛି ଘରେ ରଖି ନାଇଁ ବାବା, ତମର ଗଭର୍ଣ୍ଣମେଣ୍ଟ କ୍ୱାର୍ଟର ଦାନ୍ତ ଆନବି। ସାମାନ ତ ଠିକ ଅଛେ, ବାକି ଦାନ୍ତ ଗୁଡା ଦୁ ଆନିଥିତ ବୋଲେ ଟପୋ ଟପୋ ଲାଗି, ପଇସା ବି ନି ଲାଗିଥିତା। ଆର୍ ଯଦି ଘର ବନାବାର ଅଛେ ନି, ଯ ଘରକେ ଯ, 20 ଲାଖ ଟଙ୍କା ଧରିକରି ଆଇବ, ତାପରେ ତମର ମନ ଇଚ୍ଛା ଗୁଟେ ସୁନ୍ଦର ଘରଟେ ବନେଇ ये बड़ी अच्छी बात कही आप। ଚାକିରିଟା କାଏଁ କରୁଛ ହୋ? ଆମ ଘରର ବାବୁ ଚାକିରି କରୁଛ, ରେଲୱେ ଚାକିରି, ଘର ଦେଶର ବାବୁ ଏଇଲେ। ଚାକିରିଟା କରୁଛ ଯଦି ଘରଟା ବନେଇ ନାଇଁ ପାରୁଛ ବୋଇଲେ? କାଁ ଲାଭ? ଗୁଟେ କାମ କର, ଚାକିରି ଛାଡିକି ଚାଲ, ଗାଁକେ ଯିମା ଚାଲ। ଗାଁକେ ଯିମା, ବେପାର କରମା, କମ ବାନ୍ଧମା।